ହେ ଗାଇସ୍, ନମସ୍କାର, ମୁଇଁ ସୋନାଲି ମୁଖାର୍ଜୀ, ଆପଣ ସବକୁ ସ୍ୱାଗତ କରୁଛେ ମୋର୍ ନ୍ୟୁ ବ୍ଲଗ୍ ନିକେ। ଆଜିକା ଏଗେନ୍ ଆମେ ଯେନ୍ତା ଯାଏସି ନି ଅଫିସ୍ ସମ୍ବଲପୁର, ଆପଣଙ୍କୁ ସମ୍ବଲପୁର ଗଲା ବେଲେ ରାସ୍ତାରେ କିଛିଟା ଜାଗା ଦେଖାମି, ଦେନ୍ ଆମେ କିଛିଟା କଥାବାର୍ତ୍ତା ଲାଗମା, ଏଗେନ୍ ମୁଇଁ ଆସଲା ବେଲେ ଭିଡ଼ିଓ କରମି। ସୋ ଷ୍ଟେ ଟ୍ୟୁନ୍ଡ, ଆଉ ଆଗାଡ଼କେ ପ୍ଲିଜ୍ ଭିଡ଼ିଓଟା ପୁରା ଦେଖିବେ। ଯଦି ପସନ୍ଦ ଆଇଲା ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ହାଇ। ସୋ ଘରୁ ସେ ମୁଇଁ ମୋର୍ ଜର୍ଣ୍ଣି ଷ୍ଟାର୍ଟ କରି ପକେଇଛେ। ଆପଣମାନଙ୍କୁ ଆଗାଡ଼କେ ଦେଖାମି, ମୁଇଁ ସମ୍ବଲପୁର ଯିମି। ଅଭି ସୋ ଇନୁ ପଛଆଡ଼େ ଛୁଆମାନେ ଆକ୍ଚୁଆଲି କାଣା କଥା ଲାଗୁଥିଲେ, ମୁଇଁ ଅବଜର୍ଭ କରୁଥିଲି, ହେଥିର୍ ଲାଗି ମୁଇଁ ଆକ୍ଚୁଆଲି କିଛି ନାଇଁ କହେଲି ଇ ଟାଇମ୍ରେ। ମତେ ଭଲ୍ ଲାଗ୍ସି ଜାଗାରେ ଟିକେ ଅବଜର୍ଭେସନ୍ କରବାର୍ ଲାଗି, ଆପଣଙ୍କୁ ବି ଲାଗୁଥିବା। ସୋ ମୁଇଁ କରିଛେ ବସ୍ର ୱେଟ୍, ଆଉ ଦେଖାଯାଉ କେତେବେଲେ ବସ୍ ମିଲୁଛେ ଆମକୁ। ସୋ ମୁଇଁ ଏବେ ଅଧା ବାଟେ ଅଟକିଛେ ଗୋଟେ ବସ୍କେ, ଆଉ ମୁଇଁ ନାଇଁ ଜାନି କେତେବେଲେ ଆକ୍ଚୁଆଲି ବସ୍ଟା ଆସ୍ବା, because ଇହାଚିନ୍ ଆଫ୍ଟର ଲକଡାଉନ୍ ସଟଡାଉନ୍ ଏତ୍କି ସବୁ ହେଲା ପରେ କେହେନି ବି ତାର୍ ମାନେ ଜିନିଷ୍ର ଗୋଟେ ସ୍କେଡ୍ୟୁଲ୍ ନାଇଁନ କି ତାର୍ ମାନେ ଠିକ୍ ଏତ୍କି ବେଲେ ଜିନିଷ୍ଟା ଆସ୍ବା କି ବସ୍ ଆସ୍ବା କି ଯିବା। ଆଘ ଯେନ୍ତା ତାର୍ ମାନେ ରେଗୁଲାରଲି ବସ୍ ମାନେ ଆସେ, ଇହାଚିନ୍ ହେନ୍ତା ବସ୍ ମାନେ ନାଇଁ ଆସ୍ବାର୍। ତ ଅବଭିୟସଲି ୱେଟ୍ କରା ଲାଗୁଛେ ଟିକେ। ରୋଡ୍ ସାଇଡ଼୍ରେ ଦେଖିପାରୁଥିବେ ଆପଣମାନେ। ମୁଇଁ NH ରୋଡ୍ର ସାଇଡ଼୍ରେ ଠିଆ ହେଇକିନା ବସ୍କେ ୱେଟ୍ କରିଛେଁ। ଆଉ ଆପଣମାନଙ୍କର ସାଙ୍ଗେ କଥା ବି ହଉଛେଁ ଆଟ୍ the same time. ଆଉ ବହୁତ ଖୁସି ଲାଗୁଛେ ଯେ ତାର୍ ମାନେ ବହୁତ କମ୍ ଦିନରେ ମୋର୍ 51ଟା ତାର୍ ମାନେ ସବସ୍କ୍ରାଇବର ହେଇଗଲେନ। ଆଉ ଆପଣମାନଙ୍କର ଗୋଟେ ଗୋଟେ ଲାଇକ୍, ଗୋଟେ ଗୋଟେ ସବସ୍କ୍ରାଇବ୍ ମୋର୍ ଲାଗି ବହୁତ ମ୍ୟାଟର୍ କରସି। ତ ହେଥିର୍ ଲାଗି ଆପଣମାନେ ଏନ୍ତେ ହିଁ ମତେ ସପୋର୍ଟ କରୁଥାଉନ୍, ମୁଇଁ ଆପଣମାନଙ୍କର ଲାଗି ନୂଆ ନୂଆ କଣ୍ଟେଣ୍ଟ କ୍ରିଏଟ୍ କରମି, ଆପଣଙ୍କର ନିକେ ଆନମି ବି। ସୋ ଏବେ ମୁଇଁ ବସ୍ ନୁ ଉତରି କରି ଅଟୋରେ ବସିଗଲିନ। ଆଉ ଅଟୋରେ ସାଇଡ୍ ଆଡ଼େ ମୋର୍ ପ୍ୟାସେଞ୍ଜର କେତେ ଜଣ ବସିଛନ୍, ହେଥିର୍ ଲାଗି ଆକ୍ଚୁଆଲି ମୁଇଁ ବହୁତ କଲେ କଲେ କହବାର୍କେ ପଡୁଛେ ମତେ, ବୁଝିପାରୁଥିବେ କଥାଟା। ଏବେ ମୁଇଁ ଆପଣମାନଙ୍କୁ କେତେଟା ଜାଗା ଦେଖାମି, ମାନେ ସମ୍ବଲପୁର ଟାଉନ୍ ଭିତରକେ ଗଲା ବେଲେ ଯେନ୍ ଜାଗା ମାନେ ସେଟା ଦେଖାମି, ବଟ୍ ତାର୍ ଆଘନୁ ମୋର୍ ବସ୍ର ଗୋଟେ ଜର୍ଣ୍ଣିଟେ ଦେଖିଦଉନ୍। ସୋ ଯେତ୍କି ଦେଖାବାର ଥିଲା ମୁଇଁ ଦେଖେଇଦେଲି ଆପଣମାନଙ୍କୁ। ଇହାଚେନ୍ ମୁଇଁ ଅଫିସ୍ ପାଖ୍କେ ପହଞ୍ଚି ଗଲିନ। ତ ହେଥିର୍ ଲାଗି ଆଗାଡ଼କେ ମୁଇଁ ଆପଣଙ୍କୁ ଛୋଟେ ଗଲି ରାସ୍ତା ଦେଖାମି। ତାର୍ ପରେ ଏଗେନ୍ ମୁଇଁ ମୋର୍ କାମ ସାରି କରି ଆପଣମାନକେ ନିକେ ଫେର୍ ଥରେ ଫିରମି। ସୋ ଏବେ ମୁଇଁ ପହଞ୍ଚି ଗଲିନ ଅଫିସ୍। ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି ଟିକେ ପରେ, ଅଫିସ୍‌ର ଡ୍ୟୁଟି ସବୁ ସରି କରି। ଦେନ୍ କିଛିଟା ତାର୍ ମାନେ କାମ ଅଛି, ଛୋଟ ଛୋଟ କାମ, ସେଗୁଡ଼ାକୁ ସାରି ଦେମି। ଦେନ୍ ଏଗେନ୍ ମୁଇଁ ଭ୍ଲଗ୍‌କେ ଆସ୍ମି and again will continue. See you soon. Show ଏଇଟା ସମ୍ବଲପୁରରେ ବର୍ଷା ବହୁତ ଜୋରଦାର ହଉଥିଲା, ତ ହେଥିରେ ଗୁଟେ ରେକର୍ଡିଂ କରିଦେଲି, ଦେଖାମି ବୋଲିକରି ଆପଣମାନଙ୍କୁ। ହେ ଗାଇସ୍, ମୁଇଁ ଏଗେନ୍ ପଲେଇ ଆସିଛେ ଆପଣମାନଙ୍କ ନିକେ, କେତେଟା କଥା ଲାଗ୍ମା ବୋଲି, କିଛି ସେୟାର କରମି ବୋଲିକରି। ତ ଫାର୍ଷ୍ଟ ହଉଛେ ଏଗେନ୍ ସମସ୍ତଙ୍କୁ thank you, ମତେ ଏତ୍କି ସପୋର୍ଟ କରବାର୍ ଲାଗି। ଏତ୍କି ଜଲ୍ଦି ମୋର୍ ଏତ୍କି ସାରା ସବସ୍କ୍ରାଇବର ହେଇଗଲାନ, ସେଟା ମୋର୍ ଲାଗି ବହୁତ ବଡ଼ କଥା ହେ। ଆଉ ମୁଇଁ ଆଶା କରୁଛେଁ ଆଗରେ ବି ଆପଣମାନେ ମତେ ଏମିତି ହେଲ୍ପ କରୁଥିବେ, ଏମିତି ସପୋର୍ଟ କରୁଥିବେ, ମୁଇଁ କଥା ଲାଗି। ଆଉ ମତେ ଆପଣମାନଙ୍କୁ ସେୟାର କରବାର ଥିଲା ଯେ ମୁଇଁ ଯେନ୍ ଟ୍ରାଭେଲ୍ କରୁଛେଁ ଡେଲି ବେସିସ୍‌ରେ, ମୁଇଁ ତାର ମୋର୍ ବହୁତ ସାରା କାମ ଥିସି ବୋଲିକରି ମୁଇଁ ମାସ୍କ ବଗେରା ପିନ୍ଧିକରି ମୁଇଁ ବାହାରି ଯାଉଛେଁ। ଆପଣମାନଙ୍କୁ ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରମି ଯେ ଆପଣମାନେ ସଭେ ନାଇଁ ବାହାରୁନ୍, କାରଣ ଯେତେବେଲେ ଆମେ କାହାକେ ଫୋନ୍ କରସୁଁ, ଆମକୁ ଗୋଟେ ଆଏସି ନା ଗୋଟେ, ମାନେ ଆମେ ଶୁଣି ପାରସୁଁ ଗୋଟେ IVRSଟେ କି ଯେତେବେଲେ ତକ୍ ଆପଣଙ୍କ ମାନେ ବେଶୀ ଇମ୍ପୋର୍ଟାଣ୍ଟ ନାଇଁ ଲାଗ୍ବା, ସେତେବେଲେ ତକ୍ ନାଇଁ ବାହାର ଘରୁ କହିକରି। ସେମ୍ ଜିନିଷ, ଯେତେବେଲେ ତକ୍ ଆପଣଙ୍କୁ ଇମ୍ପୋର୍ଟାଣ୍ଟ ନାଇଁ ଲାଗୁଛେ, ଘରୁ ନାଇଁ ବାହାରୁନ୍। ସାନିଟାଇଜର୍ ଲଗେଇଥାଉନ୍, ମାସ୍କ ପିନ୍ଧିଥାଉନ୍, ଡଜଣ୍ଟ ମ୍ୟାଟର୍, ବଟ୍ ଆପଣଙ୍କର ଯଦି କାଣା କିଛି ହେଇଗଲା, ଆପଣଙ୍କର ଫ୍ୟାମିଲି ବାଲେ, ଆପଣଙ୍କର ନିୟର୍ ଆଣ୍ଡ ଡିୟର୍ ସମସ୍ତଙ୍କର ଗୋଟେ ଲସ୍ ହେଇଯିବା। ତ ଏବେ ଟାଇମ୍ ଅଲମୋଷ୍ଟ ହେଇଗଲାନ 6:10। ମୁଇଁ ଘରକେ ବାହାରି ଯିମି ଇହାଚିନି, ଆଉ ଘରକେ ବାହାରି କରି ଏଗେନ୍ ଆପଣମାନଙ୍କର ନିକେ ବ୍ୟାକ୍ ଆସ୍ମି। ଆମେ ଫେର୍ କଥା ହେମା, ଆଉ ଟିକେ ଫେର୍ ସୁଖର ଦୁଃଖର ହେମା, ଆଉ ଫେର୍ ଦେଖମା, ମୁଇଁ ଆପଣଙ୍କୁ ଯଦି କିଛି ଭ୍ୟୁଟା ଦେଖେଇ ପାରମି ବାଟେ ଗଲା ବେଲେ, ତାହେଲେ ମୁଇଁ ଆପଣମାନଙ୍କୁ ଭ୍ୟୁ ଦେଖାମି। ଯଦି ଆପଣମାନେ ମୋର୍ ଚ୍ୟାନେଲ୍‌ରେ ନ୍ୟୁ ଅନ୍, ତ ପ୍ଲିଜ୍ ମୋର୍ ଭିଡ଼ିଓଟାକେ ଲାଇକ୍ କରବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ ଲାଲ୍ ବାଲା ବଟନ୍ ଅଛି ତାକେ ଦବେଇ ଦେବେ। ସୋ, ଯେନ୍ତା ମୁଇଁ କହେଲି କି ସନ୍ଧ୍ୟା ହେଇଯାଇଛେ ଆଉ ମତେ ଏବେ ଘରକେ ବାହାରବାର ପଡ଼ବା। ମୁଇଁ ଏଗେନ୍ ଘରକେ ଯାଇକିନା ଆପଣମାନଙ୍କୁ ସବକୁ ଦେଖାଦେମି। ଏବେ 6:30 ହେଇଯିବା। ମୁଇଁ ସନ୍ଧ୍ୟାରେ ଆପଣଙ୍କୁ ଗଲାବେଲେ ବାଟେ ଯଦି କିଛି ହେବା ଦେଖାମି, ଆଣ୍ଡ ଆଫ୍ଟର that again ମୁଇଁ ଆପଣମାନଙ୍କ ନିକେ ଫିରି କରି ଆସ୍ମି। ତ ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି କି ଆଜିକା ମତେ ଟିକେ ଲେଟ୍ ହେବା ଅଫିସ୍‌ନୁ ଘରକେ ଯାଉନ୍ ଯାଉନ୍। ମୁଇଁ ଇଟା 7:30 ବାଜିଗଲାନ, ଇଟା ଘରକେ ଯାଉଛେଁ ଇହାଚିନି, ବସ୍‌ରେ ବସି ସାରିଲିନ ମୁଇଁ। ଇଟା ଆମର୍ ଅତାବିରାକେ ଯିବାର୍ ଲାଗି, ମାନେ ସମ୍ବଲପୁରନୁ ବରଗଡ଼ ରୁଟ୍‌କେ ଯିବାର୍ ଲାଗି ଲାଷ୍ଟ ବସ୍ ଏ, ଯେନ୍ତାର ନାଁ କି ସୁଶ୍ରୀ ବସ୍, ସଭେ ଜାଣିଥିବେ। ତାର୍ ପରେ ମୁଇଁ ନା ଜାନି ଆଗାଡ଼କେ ମୋର୍ ନିଜର୍ ଭ୍ଲଗ୍ ଆନି ପାରମି କି ନାଇଁ, ମାନେ ଇ ଭିଡ଼ିଓରେ, କିନ୍ତୁ ମୁଇଁ ଚେଷ୍ଟା କରମି ଯେ ନିଜର୍ ତାର୍ ମାନେ ଗୁଟେ ଭିଡ଼ିଓ ବନେଇକରି ଆପଣମାନଙ୍କୁ ଦେଖାବାର୍ ଲାଗି। ସୋ, ମୁଇଁ ଏବେ ଜଷ୍ଟ ଆସଲି ମୋର୍ ଡେଷ୍ଟିନେସନ୍‌କେ। ଜଷ୍ଟ ଏବେ ମୁଇଁ ଘର୍ ପହଞ୍ଚିଛେଁ। ବାଏ ବାଏ, ଏଗେନ୍ ଆମେ କାଲିର୍ ଭ୍ଲଗ୍‌ରେ ଦେଖା ହେମା।